କାଁ କରୁଛ ସୁଲେ? ଫିଟମି, ଫିଟମି ତମକୁ ମନକୁ। ହେଟା କାଣା ସେ ଧରିଛି ହେଟା? ହେଟା ହେ, ହେଟା। ତ ପଲ। କାଁ ବଲ୍ ନୁରୁଛ? କିଏ ଫିକଲା? ମାର ପଡ଼ବା ପରା ସେ ବୁଲୁ କେନ୍ ଗଲା? ତୁଇ କାଣା ଦେଖୁଛୁ? ତୁଇ କାଣା ଦେଖୁଛୁ? ଗଛ ମାନେ ମାରି ଦେଉଛ ଯେ। ଜଲଦି ଜଲଦି ଦେଖ, ନହେଲେ ପୁରା ମାର ଛିଡ଼ି ଯିବା। ବାଡ଼ି ଭାଙ୍ଗମି ଏଛିନି ତମକୁ ମନକୁ, ସବକୁ ପିଟା ହେବା। କାଁ ହଉଛୁ ରେ? ପୁରା ଦେଖ, ପୁରା ବାଇ ଏଛିନି ବାହାର ନ, ତମେ ବାହାର ନ, ସବୁ ବାହାର। ଏ, ବାହାର, ତମେ ଦୁଇଟା ବାହାର। ଏଇ, ବାହାର ବଇନି ଗଞ୍ଜି। ବାହାର ଇଆଡ଼ୁ, ବାହାରୁ। ବାହାର ଆଇଲୋ, ବାହାର ବୋଲଛେ, ବାହାରିବାର ନାଇଁ। ବାହାର, ବାହାର। ଯା, ମେରହାନ ବୁଝା। ବାହାର। ମାର ପଡ଼ବା, ତୁଇ କେଁ ଆଇଲୁ, ତୁଇ କେଁ ଆଇଲୁ? ମାର ପଡ଼ବା। ଇଆଡ଼ୁ କାଣା ଡେଗୁଛୁ ତୁଇ? ଇଆଡ଼ୁ କାଣା ଡେଗୁଛୁ? ଆର୍ ସମା ସୁମି ନାଇଁ, ବଲ୍ ହେଲା, ଗଲା, ବଲ୍। କାଣା ଦେଖବୁ? କାଣା ଦେଖବୁ? ତୁଇ ନି ଦେଖ ତ କିଛି ନି ଦେଖ, ତୁଇ ଦେଖ। ତୁଇ ଯା, ହିଆଡ଼େ ଯା, ଭାଗ। ଏଇନ ସବୁ ପିଟମି ବୋଲଥିନି, ଏଇନ ସବୁ ବାହାରିଲେ। ଇଟା ବଡ଼ ଭିଲିଆନ, ଦେଖି ପାରୁଥିବ ଗାଏସ୍, ବଡ଼ ଭିଲିଆନ ଇଟା। ଭାଗ ଏ, ଭାଗ ତମେ ଭାଗ। ହେନା କାଣା ବସଲୁ ଫେରି? କାଁ ହେବା? ଏ, ମେରହାନ ଯା, ମେରହାନ ଯା। ପିଟମା ଏଟା। ମାର।